ଜୟ ମା ସମଲେଶ୍ୱରୀ। ଆଜି ସକାଲ ପାଏଲା କି ନାଇଁ ପାଏଲା, ମୁଇଁ ଆଉ ମେଘ ଦାଦା ବାହାରି ପଡ଼ଲୁ ମା ସମଲେଶ୍ୱରୀଙ୍କର ଦର୍ଶନ କରବାର୍ ଲାଗି। ଆଜି ହଉଛେ ମହାଲୟା। ଆଉ ଆଜି ହଉଛେ ମା ସମଲେଶ୍ୱରୀଙ୍କ ଧବଲମୁଖୀ ବେଶ, ଯେନ୍ଟା କି ଥରେ ଦର୍ଶନ କଲେ ଇ ମହାଲୟାରେ ଆପଣଙ୍କୁ ଗଙ୍ଗାର ଦର୍ଶନ କଲା ସାଙ୍ଗେ ସମାନ ଆଏ। ଯାଉଛୁଁ ମା ସମଲେଶ୍ୱରୀଙ୍କର ମନ୍ଦିର ସମ୍ବଲପୁରକେ। ଆଉ କିଛି ଟାଇମ୍ ଗାଡ଼ି ଚଲାଲା ଉତାରୁ ଆମେ ପହଞ୍ଚି ଯାଏସୁଁ ମା ସମଲେଶ୍ୱରୀଙ୍କର ମନ୍ଦିରକେ। ଆଉ ଏଠି ଦେଖି ପାରୁଛନ୍ କେନ୍ ଭାବରେ ମା ସମଲେଶ୍ୱରୀଙ୍କର ମନ୍ଦିର ସଜା ହେଇଛେ ଯେ ଆପଣଙ୍କର ମନ ଭରିଯିବା। Wow! Beautiful! ଚାଲୁନ୍, ଇ ଗେଟ୍ ଦେଇକରି ଭିତରକେ ଯିମା ଆଉ ମା ସମଲେଶ୍ୱରୀଙ୍କର ଦର୍ଶନ କର୍ମା। ଯେନ୍ତା ଆମେ ଭିତରକେ ଏଣ୍ଟ୍ରି କଲୁ କି ଭକ୍ତଙ୍କର ଏତେ ଭିଡ଼ ଯେ ଆପଣଙ୍କର ହୋସ୍ ହିଁ ଉଡ଼ିଯିବା। ଆଜି ମହାଲୟା ଦିନ ମା ସମଲେଶ୍ୱରୀଙ୍କ ଧୁବଲମୁଖୀ ବେଶ ଟିକେ ଦେଖବାର୍ ଲାଗି ଭକ୍ତଙ୍କର ଏତେ ପରିମାଣରେ ଭିଡ଼ ଅଛେ ଯେ ଛୋଟ୍ ଛୋଟ୍ ଝିଅମାନେ ବହି ପତର ଧରିକରି ମା ସମଲେଶ୍ୱରୀଙ୍କର ଦର୍ଶନ କରବାର୍ ଲାଗି ପଲେଇ ଆସିଛନ୍। ସାବାସ୍! ଯେନ୍ତା ଆମେ ମା ସମଲେଶ୍ୱରୀଙ୍କୁ ଦର୍ଶନ କରିକରି ବାହାରକେ ଆଏସୁଁ ବେଲେ ଦେଖସୁଁ ଯେ ରହିତ ଦାଦା ସୁଟିଂରେ ଅଛନ୍। ଆଉ ରହିତ ଦାଦାଙ୍କର ସାଙ୍ଗେ ଆମେ ହାଲଚାଲ ଟିକେ, ଦୁଃଖ ସୁଖ ଟିକେ ହେଇ ପକାସୁଁ ଆଉ ଫଟୋ ଫୁଟା ଟିକେ ଘିଚି ଘୁଚା ପକାସୁଁ। ଦେଖିପାରୁଥିବେ ମା ସମଲେଶ୍ୱରୀଙ୍କର ଧୁବଲମୁଖୀ ବେଶ ଦେଖବାର୍ ଲାଗି କେତେ ପରିମାଣରେ କେତେ ଭକ୍ତ ଆସିଛନ୍ ଦର୍ଶନ କରବାର୍ ଲାଗି, ମା'ଙ୍କର ଟିକେ ଝଲକ ଦେଖବାର୍ ଲାଗି। ଆପଣମାନେ ଦେଖିପାରୁଛନ୍ କେତେ ମା ସମଲେଶ୍ୱରୀଙ୍କର ମନ୍ଦିରରେ କେତେ ଭିଡ଼ ଲାଗିଛେ ଯେ। चं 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 चन्द्रहास चतुर शुभ्रकेशा। चं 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 जगन्माता जोगिनी जोगरूपा। टं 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 डाकिनी डाक हाका प्रहाका। रं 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 रक्तवर्ण समलेश्वरी पादुका। ଆଉ ଇହାଦେ ମା ସମଲେଶ୍ୱରୀଙ୍କର ଦର୍ଶନ ସାରିକରି ଆମେ ପଲେଇ ଯାଏସୁଁ ଆମର୍ ଘରକେ। ଆଉ ଆପଣମାନେ ବି ଯେବେ ଆସବେ ମା ସମଲେଶ୍ୱରୀ ମନ୍ଦିର, ଇ ଜାଗାରେ ଏତେ ଭଲ୍ ହେଇଛେ ଯେ ପୁରା ଆଉଟ୍ ଅଫ୍ ଷ୍ଟେଟ୍ ଯିବାର୍ ଲାଗି ଭୁଲି ଯିବେ ଆପଣଙ୍କୁ। ଆଉ ଇ ଜାଗାଟା ଏତେ ବଢ଼ିଆ ହେଇଛେ ଯେ ଆପଣ ଥରେ ଆସିକରି ଦେଖୁନ୍। ଜୟ ମା ସମଲେଶ୍ୱରୀ।